ଫୁଲକୋବି ତରକାରୀ ତ ବହୁତ ପ୍ରକାରର ଖେଇଛନ୍, ହେଲେ ଥରେ ଏନ୍ତା ରାନ୍ଧି ଦେଖୁନ୍, ଯେନ୍ଟା କି ଆମେ ପନିର ତରକାରୀ, ପନିର ମସଲା ଫେଲ୍ ମାରିଯିବା। ଆରୁ ପନିର ମସଲା ଯଦି ଖେଇ ଖେଇ କରି ଯଦି ବୋର୍ ହଉଛନ୍ କି ଯେନ୍ ମାନେ ପନିର ନି ଖାନ୍, ଏନ୍ତା ଥରେ ରାନ୍ଧି ଦେଖୁନ୍। ସବୁବେଳେ ତ କେତେ ପ୍ରକାରର ତରକାରୀ, ଫୁଲକୋବି ତରକାରୀ ବନଉଛନ୍, ହେଲେ ଆମେ ଥରେ ଏନ୍ତା ରାନ୍ଧି ଦେଖମା ବେଲେ ଯେନ୍ ମାନେ ନାନ୍ ବନାସନ୍, ଆରାମସେ ବିନା ପନିରରେ ବି ଏନ୍ତା କରି ଖେଇ ପାରବେ। ଯେନ୍ଟା କି ଘରେ ଥିଲା ଜିନିଷ୍ରେ କି ପାଖେ ମିଲୁଥିଲା ଜିନିଷ୍ରେ ଆମେ ଏନ୍ତା କରି ପୁରାପୁରି ବହଲିଆ ଆମର୍ ମସଲା ତରକାରୀ ବନେଇ ପାରମା କମ୍ ମସଲାରେ ବି। ଯେନ୍ଟା କି ଯେନ୍ ମିଲୁଛେ ତାଜା ତାଜା ଫୁଲକୋବି, ମଟର ଚନା ମାନକେ ଆମେ ବନେଇ ପାରମା ଏନ୍ତା କରି। ସବୁ ମୁଇଁ ଫୁଲକୋବି ଇଟା କାଟି ଦେଇଥିନି ନ, ମଟର ଚନା ବି ଛିଲେଇ ଦେଇଥିନି ନ, ତାପରେ ପାତଲଘଣ୍ଟା ଦୁଇଟା କାଟିଦେଲି। ତାପରେ ଇଟା ତେଲ୍ ଟିକେ ଦେଇକରି ପାତଲଘଣ୍ଟା, ଲେସୁନ୍ 10-12 କଲି, ଅଦା ଟିକେ, ତାପରେ କାଜୁ 8-10ଟା ବି ଦେଇଦେଲି। ଯାହାର ପାଖେ ଯଦି କାଜୁ ନି ଥିବା ବେଲେ ମୁଗଫୁଲି ବିହନ ଦେଇ ପାରବେ, ନାଇଁ ହେଲେ ମଗଜ ମଞ୍ଜି ଦେଇ ପାରବେ। ତାପରେ ଏଟାକେ ଟିକେ ଭାଜିଦେମା। ଆରୁ ତାପରେ ପାଏନ୍ ଟିକେ ଦେଇକରି ଫିର୍ ପାରେ 2-4 ମିନିଟ୍ ଟିକେ ଢାବିଦେମା। ଟିକେ ସିଝିଗଲା ବାଗି ହେଲେ ତାପରେ ଟିକେ ଥଣ୍ଡା ହେଇସାରିଲା ପରେ ବାଟିଦେମା। ପୁରା ଏଥିର୍ ଲାଗି ଆମର ମସଲା ପୁରା ବହଲିଆ ହେବା। ତାପରେ ଏଟା ଫେର୍ ବାରେ ମୁଇଁ କଢ଼େଇ ଗୁଟେ ମଡ଼ାଲି, ସୋରଷୋ ତେଲ୍ ଦେଇଦେଲି। ସୋରଷୋ ତେଲ୍ ଗରମ ହେଇସାରିଲା ପରେ ଜିରା, ତାପରେ ସୋରଷୋ ଫୁଟେଇଦେଲି, ଆର୍ ତେଜ୍ ପତର୍ ଦୁଇଟା, ଆର୍ ଗରମ 8-10ଟା ଫୁଟେଇଦେଲି। ଆଉ ଫୁଟିଗଲା ପରେ ଉଇଲ୍ ଦେଇଦେଲି। ଭଜା ହେଇସାରିଲା ପରେ ଏଟା କୋବିକେ ଦେଇଦେଲି, ଆର୍ ମଟର ଚନାକେ ବି ଦେଇଦେଲି। ଏନ୍ତା କରି ଥରେ ଯଦି ରାନ୍ଧବେ ବେଲେ ପୁରାପୁରି ଆମର ବଢ଼ିଆ ଲାଗ୍ବା। ଯେନ୍ ମାନେ ଯଦି ପନିର୍ ଖାଇବା ଲାଗି ମନ୍ ନି କରନ୍ ବେଲେ ଫୁଲକୋବିକେ ବି ଏନ୍ତା କରି ବନେଇ ପାରବେ। ତାପରେ ଏଟା ଥଣ୍ଡା ହେଇସାରିଲା ପରେ ମୁଇଁ ଇନ ଇଲାଚି ଦୁଇଟା ଦେଇକରି ଏଟାକେ ପୁରା ଚିକନ୍ କରି ବାଟି ଆନମା ଏଟାକେ। ତାପରେ ଏଟାକେ ଫିର୍ ପାରେ ଘାଣ୍ଟି ଘୁଣ୍ଟା ଦଉଥିମା ମଝିରେ ମଝିରେ ଟିକେ, ଗ୍ୟାସ୍କେ ଟିକେ ମିଡ଼ିୟମ୍ ରଖିଥିମା। ଆରୁ ଟିକେ କୁବି ଅଧା ସିଝଲା ହେଲେ ମୁଇଁ ଏଥି ହଲ୍ଦି ଟିକେ, ଜିରା ଧନିଆ ପାଉଡର ଟିକେ, ମିର୍ଚା ଗୁଣ୍ଡ ଟିକେ ଦେଇଦେଲି। ଫିର୍ ବାରେ ଏଟାକେ ମିନିଟେ 2 ମିନିଟ୍ ତକ୍ ଭାଜିଦେଲି। ଆରୁ ଏଇଟା ଯେନ୍ ବାଟି ଆନଲା ଆମେ ମସଲାକେ ଦେଇଦେମା, ଯେନ୍ଥିର୍ ଲାଗି କି ଆମର ପୁରା କୋବି ତରକାରୀ ପୁରା ବହଲିଆ ବି ହେବା ଆର୍ ପନିର୍ ମସଲା ବାଗି ପୁରା ସ୍ୱାଦ୍ ଲାଗ୍ବା। ଏନ୍ତା କରି ରାନ୍ଧବେ ବେଲେ ଯେନ୍ ମାନେ ଯଦି ନାନ୍ ବନାସନ୍ ବେଲେ ନାନ୍ରେ ବି ବିନା ପନିର୍ ମସଲାରେ ବି ଏନ୍ତା ଫୁଲକୋବି ତରକାରୀକେ ବି ଖେଇ ପାରବେ। ଏନ୍ତା କରି ରାନ୍ଧି ଦେଖୁନ୍। ଆର୍ ଯାହାକେ ଯଦି ମୋର୍ ଭିଡ଼ିଓ ଯଦି ପସନ୍ଦ ଲାଗୁଛେ ବେଲେ ପ୍ଲିଜ୍ କମେଣ୍ଟ ଗୁଟେ କରବେ ଯେ ମତେ ବି ବଢ଼ିଆ ଲାଗ୍ବା। ତାପରେ ଏଟା ହେଇ ସାରିଲା ପରେ ଏଥି ମୁଇଁ କସୁରୀ ମେଥି ଟିକେ, ଗରମ ମସଲା ଗୁଣ୍ଡ ଟିକେ ଦେଇଦେନି। ଗରମା ଗରମ ଆମେ ଏନ୍ତା କରି ପୁରା କୋବି ତରକାରୀ ଆରାମସେ ରୁଟି ପୁରୀରେ ବି ଆମେ ଖେଇ ପାରମା, ଭାତେ ବି ଖେଇ ପାରମା, ପଖାଲ୍ ଭାତେ ବି, ଶୁଖା ଭାତେ ଖେଇ ପାରମା। ଏନ୍ତା କରି ବନେଇ ଦେଖିବେ ଆର୍ ପ୍ଲିଜ୍ କମେଣ୍ଟ ଗୁଟେ କରବେ। ଜୟ ଜଗନ୍ନାଥ।